ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ କି ସମସ୍ତେ ବହୁତ ହି ବଢ଼ିଆ ଥିବେ ଆଉ ବହୁତ ଖୁସିରେ ବି ଥାଉନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ମୋର୍ ମର୍ଣ୍ଣିଂ ଟାଇମ୍ର ନାସ୍ତା ମୁଇଁ ଏନ୍ଟାକି ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ। ଆଜିକା ବନେଇଥିନୁ ଚାଉଲ୍ ବରା ଆଉ ଚଟନି ଥିଲା, ଚନାର ଚଟନି ଆଉ ଯେନ୍ଟାକି ତେତେଲ୍ ଖଟା। ତ ଏଟା ଆମେ ନାସ୍ତା କରିଥିଲୁ ଆଉ ମୋର୍ ପୂଜା ପାଠ ସବୁ ସରିଥିଲା ନ। ଆଜିକା ମୁଡ୍ ଟିକେ ସଫା କରିଥିଲି, ତ ମୁଇଁ ହେଥିର୍ଲାଗି ମୁଡ଼ା ଗାଧେଇଥିଲି। ଆଉ ଛୁଆମାନେ ଟ୍ୟୁସନ୍ରୁ ଆସିଥିଲେ ନ, ଆଉ ଟ୍ୟୁସନ୍ରୁ ଆସିଲା ପରେ ଏଇଟା କରୁଥିଲି ନାସ୍ତା, ତାହେରୁ ଗାଧବେ। ଗାଧଲା ପରେ ତାହାକୁ ଦେଇଥିଲି ଖାଇବାର୍କେ ଭାତ୍। ସେମାନେ ଗାଧେଇକରି ଆସିସାରିଥିଲେ ନ। ଆଲୁ ଭଜା ଥିଲା, କଲରାର ଭଜା ଥିଲା, ଆଉ ଥିଲା ଦାଏଲ୍ ଆଉ ଶୁଖା ଭାତ୍। ଆଉ ଏଇଟା ମୋର୍ ଲାଗି ଟିକେ ମୁଇଁ ଆନିଥିଲି ବାସି ଭାତ୍। ତ ଯେନ୍ଟା କି ମୁଇଁ ଖାଇକରି ହେଲା ମତେ ଜର୍, ତ ସବୁ ଥଣ୍ଡା ଜିନିଷ୍, କାକେର୍ ବି ଥିଲା। ତ ଏଟାକେ ଆମେ ଖାଇଥିଲୁ ତିନି ମା ପୁଅ। ତ ମୋର୍ ଆଜିକା ଯିବାର୍ ଥିଲା, ଆମର୍ SHG ଗ୍ରୁପ୍ର ଗୁଟେ ମିଟିଂ ଥିଲା। ତ ମୁଇଁ SHG ଗ୍ରୁପ୍ର ଗୁଟେ ମେମ୍ବର, ତ ମୁଇଁ ହେଥିର୍ଲାଗି ଯାଇଥିଲି SHG ଗ୍ରୁପ୍ରେ। କେଭେ ନାଇଁ ଯାଏ, ବାକି ଯେନ୍ ଦିନ ଯିବାର୍କେ ପଡ଼୍ସି ନାଇକେ, ସେଦିନ ଯାଏସି। ତ ମୁଇଁ ହେଦିନ ଯାଇଥିଲି, ଲେକିନ୍ ଗଲେ କି ମତେ ଆନ୍ଲା ଜର୍। ତ ଦିନେ ଦିନେ ହେନ୍ତା ହେସି, ସବୁ ଜିନିଷ୍ ଲାଗି ସବୁବେଲେ ମୋର୍ ଦେହ କେନ୍ତା ଯେ ନାଇଁ ଯାଏ। ଯେନ୍ ଗାଁ ଗଲେ ମତେ ଏକା ଜର୍ ଆନ୍ସି। ତ ମୁଇଁ ଆପଣମାନଙ୍କୁ ସବୁଦିନ କହେସି, ଗାଁ ଗଲେ ମତେ ଜର୍ ଆନ୍ସି, ଗାଁନୁ ଆସ୍ଲେ ମତେ ଜର୍ ଆନ୍ସି। କେଁ ହେଲା ଯେ କି ଯେ ସବୁବେଲେ। ସେଦିନ ଯେନ୍ ବଲାଙ୍ଗୀର ବି ହସ୍ପିଟାଲ୍ ଗଲୁ ନିକେ, ବର୍ଷାରେ ଭିଜି ଭିଜି ଗଲୁ ବେଲେ ନିକେ, ସେଥିର୍ଲାଗି ବି ଜର୍ ହେଲା ମତେ ଲାଗୁଛେ। ଫେର୍ ଏଇ ଦିନ ବାସି ଭାତ୍ ଖାଇଲି, ମୁଡ୍ ସଫା କଲି, ଫେର୍ ପବନରେ ଗଲି ଆଇଲି, ଆଇଲି କି ତ ପୁରା ଜର୍ ହେଲା। ତ କାଁ କର୍ମା, ଦିନେ ବେଲେ ହେନ୍ତା ହେସି। ଆଉ ଏଇଥର ଜର୍ଟା ମତେ ବହୁତଟେ ହେଇଛେ, ମୋର୍ ଆବାଜ୍ରେ ବି ଆପଣମାନେ ଜାନି ପକଉଥିବେ, ପୁରା ବହୁତଟେ ମତେ ଭଲ୍ ନାଇଁ ଲାଗ୍ବାର୍। ଆଉ କିନି ଇହାଦେ ମେଡ଼ିସିନ୍ ଖାଉଛେଁ ଯେ ମୁଡ୍ ଏନ୍ତା ପୁରା ଦରଦ୍ କରୁଛେ ଯେ କହି ବି ନାଇଁ ପାରେ। ଆଉ ମତେ କିନି ଖାନା ପିନା କିଛି ନାଇଁ ହେବାର୍, ଆଉ ହେଭି ହେଭି ମେଡ଼ିସିନ୍ କେଥିନି ହେଇଯାଉଛେ। ଆଉ ନାଇଁ ଖାଇଲେ ନାଇଁ ଚଲେ, ଯେହେତୁ ମୋର୍ ଦିହି ଖରାପ୍ ହେଇଛେ ବେଲେ ନାଇକେ, ନାଇଁ ଖାଇଲେ ବିଲକୁଲ୍ ନାଇଁ ଚଲେ। ମତେ ଭଲ୍ ନାଇଁ ଲାଗ୍ବାର୍। ମେଡ଼ିସିନ୍ ବନ୍ଦ କରିଦେଲେ ବେଲେ ଫେର୍ ଆଗ୍କେ କାଣା ହେବା କାଣା ନାଇଁ ବୋଲି ଡରି ମରୁଛେଁ, ହେଥିର୍ଲାଗି ମୁଇଁ କିନି ମେଡ଼ିସିନ୍ଟା ଖାଇ ପକଉଛେଁ। ଆଉ ଖାନା ଟିକେ ଟିକେ କାଲିଠାନୁ ଖାଇମି ବୋଲି ଭାବିଛେଁ। ପୁରା ବି ବିଲକୁଲ୍ ମତେ ଇଚ୍ଛା ନାଇଁ ଲାଗ୍ବାର୍ କି ଖାଇବାର୍ ଲାଗି। ପୁରା ଟୁଣ୍ କିନି ବହୁତଟେ ବହୁତଟେ ପୁରା ପିତା କରୁଛେ, ବେଲେ କିନି ମତେ କେହେନ୍ଟା ବି ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗ୍ବାର୍। ସବୁବେଲେ ଖାଲି ସେ ମେଡ଼ିସିନ୍ର ସେନ୍ତା ଲାଗୁଛେ। ସକାଲୁ ଉଠବ କି ଖାଲି ମେଡ଼ିସିନ୍ ଖାଏବ ଖାଏବ, ସବୁବେଲେ ମେଡ଼ିସିନ୍। ତ ହେଥିର୍ଲାଗି କିନି ଭଲ୍ ନାଇଁ ଲାଗ୍ବାର୍ ମେଡ଼ିସିନ୍ ଖାଇକରି। ତ ଦେଖୁନ୍, ଇଟା ଆମେ ବାସି ଭାତ୍ ଖାଉଥିଲୁ। ବାକି ଇଟା ସେଦିନର୍ ଭିଡିଓ ଥିଲା, ଯେନ୍ ଦିନ ମୁଇଁ ଜର୍ ନା ଆନିଥାଇ। ଆଉ ଏଇଟା ଜର୍ ହେଦିନ ରାତି ଏକା ହେଲା। ଏଇଟା ସବୁ ଖାଇ ସୁଖା ସାଇଲି, ଆଉ ରାତି ଏକା ମତେ ଜର୍ ହେଲା। ତ କେନ୍ତା ଏଇଥର ଜର୍ ଯେ କିନି ପୁରା ମୁଇଁ କହି ବି ନାଇଁ ପାରେ। ଏନ୍ତା ଜର୍ ମତେ କେଭେ ବି ନାଇଁ ହେଇଥି। ବହୁତଟେ ପୁରା ମତେ ଜର୍ ଆନ୍ଲା, ପୁରା ଥରି ହଲି ହଲି ପୁରା ଯେତେ ତିନିଟା ଚାରିଟା କମଲ୍ ଉଢ଼ିକରି ବି ମତେ ଜର୍, ପୁରା ଜର୍ ଏତ୍କି ଦେଇ ଯେ ପୁରା ଶୀତେ କିନି ମୁଇଁ ବହୁତଟେ ଉଢ଼ିଥେଁ। ଆଉ ଫେର୍ ତାର୍ ବାପାକେ କହେଲି ଆର୍ ଦିନ ସକାଲୁ ଉଠିକରି ହସ୍ପିଟାଲ୍ ଯିବାର୍ ଲାଗି। ତ ସେମାନେ କହେଲେ କି ମେଡ଼ିସିନ୍ ଟିକେ ଘିନି ଆନୁଛେଁ, ତାହେରୁ ଖାଏବୁ ଆଉ ଯିମା ବୋଇଲେ, ହେଲେ ମୁଇଁ ନାଇଁ, ଡକ୍ଟର୍ ନିକେ ଯିବାର୍କେ ପଡ଼ବା ବୋଇଲି। ଆଉ ଏଟା ଦେଖୁନ୍, ଆମେ ସେ ଗ୍ରୁପ୍ ପାର୍ଟିର ମିଟିଂ ଯେନ୍ଟାକି ଆମେ ପହଞ୍ଚି ସାରିଥିଲୁନ। ତ ଏଇଟା ବହୁତଟେ ଭିଡ଼ ହେଇଥିଲେ ଆଉ ଖାଲି SHG ଗ୍ରୁପ୍ର ସବୁ ମେମ୍ବର୍ ମାନେ ଥିଲେ, ଆଉ ଥିଲେ ଯେନ୍ଟା ଆମର୍ CRP ମାନେ, ଆଉ କିଏ କିଏ ଥିଲେ ମୁଇଁ ହେନ୍ତା ନାଇଁ ଜାନି। ତ ଏଇଟା ଦେଖୁନ୍, ଆମର୍ ଯେ ସୁଦ୍ଧ ତାର୍ ମାନେ ଇଣ୍ଟରେଷ୍ଟ ନିକେ ଇ ଗ୍ରୁପ୍ SHG ବାଲେ ଦେଲେ, ତ ସେଟା ନେବାର୍ ଲାଗି ମୁଇଁ ଯାଇଥିଲି। ତ ଚାଲୁନ୍, ଭିଡିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍ ଫ୍ରେଣ୍ଡ। ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକି ସବସ୍କ୍ରାଇବ୍ କରିନେବେ। ସାତ ଦୀପ ସାତ ବନ୍ଧନ ଥାଳି, ବନ୍ଦାପନା କରୁ ସଭିଏଁ ମିଳି। ବନ ଉପବନେ ଫୁଲ ଫୁଟିଛି, ସୁରଭିତ ହଉଛି କିଏ ଆସିଛି। ସାତ ଦୀପ ସାତ ବନ୍ଧନ ଥାଳି, ବନ୍ଦାପନା କରୁ ସଭିଏଁ ମିଳି। ବନ ଉପବନେ ଫୁଲ ଫୁଟିଛି, ସୁରଭିତ ହଉଛି କିଏ ଆସୁଛି। ଶଙ୍ଖ ହୁଳହୁଳି, ହୁଳହୁଳି, ଶୁଭ ଲଗନରେ, ଶଙ୍ଖ ହୁଳହୁଳି, ଶୁଭ ଲଗନରେ। ଜୟ ଆମ ପ୍ରଣାମ। ସ୍ୱାଗତଂ, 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 ସ୍ୱାଗତଂ। ତ ଫ୍ରେଣ୍ଡ, ଦେଖୁନ୍, ଏଇଟା ଯେନ୍ଟା ଚେକ୍ ଦଉଥିଲେ ସେନୁ ଏକା ଆମକୁ ବି ମିଲିଥିଲା, ଲେକିନ୍ ଆମେ ଲେଟ୍ ହେଲା ବେଲେ ଆମେ ସାଙ୍ଗେ ସାଙ୍ଗେ ପଲେଇ ଆଇଲୁ ନ, ଅଟକି ହେନ୍ତେ ବି ତ ଆକାଉଣ୍ଟରେ ପଡ଼ବା ବୋଇଲୁ ଆଉ ପଲେଇ ଆସ୍ଲୁ। ତ ଆମେ ପଲେଇ ଆଇଲା ପରେ ଆମକୁ କିନି ବହୁତ ଭୋକ୍ କରିଥିଲାନ, କାଁ ହେଲା ଏଟା କିନି 3:30 ପାଖାପାଖି ହେଇଯାଇଥିଲାନ। ତ ଆମେ ଗୁଟେ ଠେଲାକେ ଯାଇଥିଲୁ, ସେନୁ ଅଟକିଲୁ ବେଲେ ସେନୁ ବି ବହୁତ ଭିଡ଼ ଥିଲେ। ଫେର୍ ଗୁଟେ ନିକି ଏଟା ଆଇନୁ, ଯେନ୍ଟା କି ଇନୁ ବି ବହୁତ ପୁରା ଭିଡ଼ ହେଇଛନ୍। ତ ଏଇଟା ଦେଖୁନ୍, ଆମେ ଚାଲି ଚାଲି ଫେର୍ ଆଗକେ ପଲେଇ ଆସ୍ଲୁନ। ଇହାଦେ ଗଲା ପରେ ଆମେ ଯିମୁ ଆଉ ଗୁଟେ ଠେଲାକେ, ଯେନ୍ଟା କି ଆମେ ତିନି ଜଣ ଯାଇଥିଲୁ ଆମର୍ ଗ୍ରୁପ୍‌ର। ତ ସମସ୍ତେ ମିଶିକରି ଏଇଟା ଯାଇଥିଲୁ। ଆଉ ଇହାଦେ ଇନୁ ଗୁଟେ ଅଟକିଲୁ ବେଲେ ଇନୁ କିନି ଖାଲି ଥିଲେ, ତ ବେଲେ ଇନୁ ଖାଇ ଖୁଆ କରି ଯିମୁ ଭାବଲୁ। ତ ଇନୁ ଚାଟ୍ ଥିଲା, ବାକି ସବୁ ଜିନିଷ୍ ଥିଲା, ଆମେ ଖାନା ପିନା କଲୁ। ଏଇଟା ଫେର୍ ଆମେ ରିଟର୍ନ ପଲେଇ ଯାଇଥିଲୁ ନ। ଆଉ ଲିଫ୍ଟ ମାଗୁଥିଲୁ, କେହି ଗାଡ଼ି ନାଇଁ ପଲୁଥାଇ ବେଲେ ଚାଲି ଚାଲି ପଲେଇ ଆସ୍ଲୁ ବହୁତ ଦୂର୍। ତ ତେହେରୁ ବହୁତ ଜଣକୁ ଅଟକାଲୁ ବସବାର୍ ଲାଗି, ବାକି କେହି ବାଇକ୍ ବାଲେ ନା ଅଟକାଲେ କି କେନ୍ ଅଟୋ ବାଲା ଟିକେ ବି ନା ଅଟକାଲେ। କାଁ ହେଲା ଯେ ସଭେ କିନି ବହୁତ ଭିଡ଼ ନୁ ଯାଉଥିଲେ। ଆଉ ଏଇଟା କେନ୍ତା ଜଙ୍ଗଲ ରାସ୍ତା ଦେଖୁନ୍, ମରିବାର ରାସ୍ତାରେ ବହୁତ ଜଙ୍ଗଲ ହେଇଥିସି। ମୁଇଁ ତାର୍ ବାପାକେ ଫୋନ୍ କଲି ବେଲେ, ତୁମେ ତିନି ଲୋକ୍ ଅଛ, ମୁଇଁ ଏକଲା ବାଲା କାଁ କରମି ବୋଇଲେ। ତ ଫେର୍ ବି ଆମେ ଆଉ ଗୁଟେ ଗାଡ଼ି ବାଲାକେ ଅଟକେଇଥିନୁ, ଯେନ୍ଟା କି ସେମାନଙ୍କର କାମ୍ କରୁଥିଲେ ଆଘୁ ବେଲେ ତାକର୍ ସାଙ୍ଗେ ଫେର୍ ଆଇଲେ ଏମାନେ ଦୁଇ ଜଣ। ଆଉ ମୁଇଁ ତାର୍ ବାପାକେ ଫୋନ୍ କଲି ବେଲେ ଆଇମି ବୋଇଲି, ଲେକିନ୍ ଆଉ ଗୁଟେ ପିଲା ଆସୁଥିଲା, ତ ସେ ପିଲା ବହୁତ ବଢ଼ିଆ ଥିଲେ ଭାଇ ଗୁଟେ। ତ ସେ ଟିକରାପଡ଼ା ଯାଉଥିଲେ ବେଲେ ତାକର୍ ସାଙ୍ଗେ ମୁଇଁ ବସ୍ମି ବୋଇଲି ବେଲେ ସେମାନେ ହଁ ବୋଇଲେ। ତ ତାହେରୁ ଆମେ ବସ୍ଲୁ। ଆଉ ଆଇଲା ପରେ ମନ୍ଦିର ପାଖାପାଖି ତାର୍ ବାପା ଅଟକିଥିଲେ, ତ ସେନୁ ଆମେ ତାହେରୁ ତାକର୍ ସାଙ୍ଗେ ମୁଇଁ ଆଇଲି। ତ ଦେଖୁନ୍, ଇହାଦେ ଯେନ୍ଟା କି କହୁଥିଲି ନାଇଁ କେଁ, ସେମାନେ ଟିକରାପଡ଼ା ଯାଉଥିଲେ, ତାକର୍ ସାଙ୍ଗେ ଏଇଟା ମୁଇଁ ବସିକିରି ଆସ୍ଲିନ। ଆଉ ଏମାନଙ୍କର୍ ସାଙ୍ଗେ ବସ୍ଲି ଆଉ ତାହେରୁ ଯେନ୍ତା ମନ୍ଦିର୍, ଏଇଟା ବାଉଜୁରୀ ମନ୍ଦିର୍ ପାଖାପାଖି ଆସ୍ଲୁ, ତାହେରୁ ମୁଇଁ ଅଟକିଲି ଆଉ ଏଇଟା ତାର୍ ବାପା ସାଙ୍ଗେ ବସ୍ଲି ଆଉ ପଲେଇ ଆଇଲି। ତାର୍ ବାପା ନେଇଯାଉଥିଲେ ବେଲେ ମୁଇଁ ମନା କଲି ଆଉ ନା ଆସନ, ତ ଇହାଦେ ମୁଇଁ ଘରକେ ଯାଉଛେଁ ବୋଲି କହିଲି ବେଲେ ହଁ ବୋଇଲେ। ତ ତାକର୍ ସାଙ୍ଗେ ବସ୍ଲି। ତ ଫ୍ରେଣ୍ଡ, ଇନୁ ଏକା ବ୍ଲଗ୍‌ଟା ମୁଇଁ ଏଣ୍ଡ କରମି, ଦେଖାମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.